କିଏ ଗୁଟା ଗୁଟା କରି ଧାନ ବସ୍ତା ଗନୁଛନ୍ ତ କିଏ ଚାଷୀମାନଙ୍କର ନାଁ କମ୍ପ୍ୟୁଟର ଥି ଟାଇପ୍ କରୁଛନ୍। ନିଜର ଅଞ୍ଚଳର ଚାଷୀଙ୍କର ଲାଗି ସରକାର କରିଛନ୍ ଏନ୍ତା ମଣ୍ଡିର ବ୍ୟବସ୍ଥା। ଆର୍ ସେ ମଣ୍ଡିକେ ଚଲଉଛନ୍ ସ୍ୱୟଂ ସହାୟକ ଗୋଷ୍ଠୀର ମହିଳାମାନେ। ଚାଷୀଙ୍କରନୁ ସିଧାସଳଖ ଧାନ ଘିନୁଛନ୍। ସିଆଡ଼େ ଯେ ସୁବିଧାନେ ଧାନ ବିକିକରି ଚାଷୀ ବି ଖୁସ୍। ସମ୍ବଲପୁର ଜିଲ୍ଲା ମାନେଶ୍ୱର ବ୍ଲକ ସାହସପୁର ପଞ୍ଚାୟତ। ଇ ପଞ୍ଚାୟତର ମେଟାକାନୀ ଏସ୍ଏଚଜି। ଏସ୍ଏଚଜି ନେ ଅଛନ୍ 10 ଜଣ ମହିଳା। 2020ନୁ ଚାଷୀମାନଙ୍କରନୁ ଏସ୍ଏଚଜିର ମହିଳାମାନେ ଧାନ ଘିନୁଛନ୍। ସକାଲର 7 ବଜେନୁ 1 ବଜେ ତକ୍ ଖୁଲା ରହୁଛେ ତାଙ୍କର ମଣ୍ଡି। ବଦୁଆପାଲି ପଞ୍ଚାୟତର ଚାଷୀମାନଙ୍କରନୁ ଧାନ ନେସନ୍ ଇ ଏସ୍ଏଚଜିର ମହିଳାମାନେ। ହପ୍ତାକ 3 ଦିନ, ସୋମବାର, ବୁଧବାର ଆର୍ ଶୁକ୍ରବାର ଧାନ ନେଇଥିସନ୍। ଋତୁ ହେଉ କି ଡାଲୋ ଚାଷ, ଦୁହି ସମୟାନେ ଧାନ ଘିନସନ୍। ଧାନ ନେବାର୍ ଲାଗି 2 ମାସ ଆଘନୁ ରେଜିଷ୍ଟ୍ରେସନ ହେଇଥିସି। ସବୁ ମହିଳା ମିଶିକରି କାମ କରୁଛନ୍। ଚାଷୀଙ୍କର ଆଖି ସ୍କାନିଂ କରସନ୍, ଟୋକନ କାଟସନ୍। ଚାଷୀମାନେ କେନ୍ତା କରି ସୁବିଧାନେ ଭଲେ ଭଲେ ଧାନ ବିକି ପାରବେ, ସେଥିର୍ ଲାଗି ତାଙ୍କୁ ସବୁ ପ୍ରକାର ସହଯୋଗ କରସନ୍। 75 କୁଇଣ୍ଟାଲ ଧାନ। ଇନ ବହୁତ ସୁବିଧା ହେଇଛେ ଆମର୍ ଧାନ ବେପାର। ଆମର୍ ଇଟା ଯେନ୍କେ ଯେନ୍ ମିଲ୍କେ ଆମେ ଆମର୍ ସୁବିଧା ଅଛେ, ଯେନ୍କେ ଦେମୁ ବେଲେ ସେ ସୁବିଧା ପାଇପାରୁଛୁ। ସେ ଇହାନି ଆଗରୁ ତ ସେ ଆମର୍ ସୋସାଇଟି ଖାଲି ଏକଲା ଥିଲା। ଇହାନି ମା ମାନଙ୍କର ଇ ଗ୍ରୁପ୍ ଲାଗି ସେଟା ଦୁଇ ଭାଗ ହେଇକି ରହୁଛେ ବେଲେ ଭଲ୍ ଭାବେ ଟିକେ ଆଉ ଟିକେ ସୁବିଧା ହେଇକିରି ଧାନ ବିକ୍ରିଟା ଠିକ୍ ହେଇପାରୁଛେ। କାମ୍ ତ ଏସ୍ଏଚଜି ମା ମାନଙ୍କର ଠିକ୍ ହଉଛେ, ଆଉର୍ ପଇସା ବି ଠିକ୍ ଜଲ୍ଦି ମିଲୁଛେ ଏତାକର୍ନୁ। ଆଉର୍ ଆନିକିରି ମାର୍କେଟରେ ବେଶୀ ବେଲେ ରହବାକେ ନାଇଁ ପଡ଼ବାର୍, ସାଙ୍ଗେ ସାଙ୍ଗେ ଏଣ୍ଟ୍ରି ହେଇଯାଉଛେ। ଆର୍ ସୁରୁଖୁରୁରେ ଲାଇନ୍ ଲାଗିକରି କରୁଛେ। ସୋସାଇଟିନ ବହୁତ ଲାଇନ୍ ଲାଗବାର୍କେ ପଡୁଥିଲା ଆଉର୍ ଗୁଟେ ଜାଗା ହଉଥିଲା। ଇହାଦେ ଦୁଇ ଭାଗ ହେଇଗଲା ମାର୍କେଟଟା, ଇଆଡ଼େ ଏସ୍ଏଚଜି ବାଲେ ଆଉ ସିଆଡ଼େ ସୋସାଇଟି ବାଲେ। ବୋଲେ ଇହାଦେ ଭିଡ଼ ବି ନାଇଁ ହେବାର୍, ଆରାମସେ ସୁରୁଖୁରୁରେ ଚାଲିଛେ। ମିଲ୍ଟା ଯେନ୍ ଚାଷୀ ଯାହାର ଇଚ୍ଛା ଯେନ୍କେ ଲାଗଲା ନଉଛୁ। ଏମାନେ କାମ୍ ଠିକ୍ କରୁଛନ୍। ତାକର୍ ଟୋକନ୍ରେ ତାମାନେ ବି ଅସୁବିଧା ନାଇଁ ହେବାର୍, ଲେଖା ପଢ଼ା ବି ସାଙ୍ଗେ ସାଙ୍ଗେ ହେଇଯାଉଛେ। ପର୍ଚି ମାନେ ବି ଦେଇ ଦଉଛନ୍ ମିଲ୍କେ ଯିବାର୍ ଲାଗି। 3 ବର୍ଷ ହେଲା ଆମର୍ ଧାନ ସଂଗ୍ରହ ଭଲ୍ ହଉଛେ। ଆମେ ତେନ୍ ଭଲ୍ ରୋଜଗାର କରିକରି ରୋଜଗାର ଦଉଛୁ ବି ଅନ୍ୟମାନଙ୍କୁ। ଆମେ ଧାନ୍ ଇନୁ ଘିନିକରି ଆମର୍ ମିଲ୍କେ ପଠାଯାଏସି। ସେନୁ ଲୋଡ଼୍ ଅନଲୋଡ଼୍ କରିକରି ତାପରେ ଆଇସ୍କ୍ରିନିଂ କରାଯାଏସି। ଇନୁ ଆମେ ଚାଷୀମାନଙ୍କର ଧାନ୍ ଯେନ୍ ଆଏସି ଲେଖାପଢ଼ା କରସୁଁ। ବାଦୁଆପାଲିର ଚାଷୀମାନେ ଏସ୍ଏଚଜି ଆର୍ ସୋସାଇଟି ଦୁହି ଜାଗାନେ ଧାନ୍ ବିକି ପାରୁଛନ୍। ଏସ୍ଏଚଜିର ମହିଳାମାନଙ୍କର ଆଡୁ ଚାଲିଥିବାର ମଣ୍ଡିନେ ଧାନ୍ ବିକିକରି ଚାଷୀ ବି ବନେ ଖୁସ୍। ଆମେ ଆରାମନେ ଇମାନକୁ ଧାନ୍ ବିକି ପାରୁଛୁଁ ବୋଲିକରି କହିଛନ୍ ଚାଷୀ। ଏନ୍ତାକି ମଣ୍ଡି ଖୁଲ୍ଲା ଦିନ ଚାଷୀମାନକୁ ସ୍ୱାଗତ କରସନ୍ ମହିଳାମାନେ। ଖେତ୍କେ ଯାଇକରି ଚାଷୀଙ୍କର ସର୍ଭେ କାମ ବି କରିଥିସନ୍ ଆର୍ ସରକାରଙ୍କୁ ରିପୋର୍ଟ ବି ଦେଇଥିସନ୍ ଏସ୍ଏଚଜିର ମା'ମାନେ। ଋତୁ ଚାଷେ 29,000 କୁଇଣ୍ଟାଲ ଆର୍ ଡାଲୁନେ 19,000 କୁଇଣ୍ଟାଲ ଧାନ୍ ଘିନା ହେସି। ଆମେ ସବୁ ଆଏସୁଁ, ମାର୍କେଟକେ ଆଏସୁଁ, ସବୁ କାଗଜ ପତର ଏନ୍ତା ଚାଷୀମାନଙ୍କୁ ଲାଇନ୍ କରାସୁଁ, ଠିଆଡ଼ କରସୁଁ, ଲେଖା ପଢ଼ା କରିକିରି କାଗଜ ପତର ଚିରିକିରି ଦିଆ ଥୁଆ କରସୁଁ। ସବୁ ସମସ୍ତଙ୍କୁ ଟୋକନ୍ ମାନେ ତାକୁ ଦେସୁଁ, ମିଲ୍କେ ଯାଏସୁଁ। ମିଲ୍କେ ଯାଇକିରି ସେନୁ ଅନଲୋଡ଼ିଂ ହେସି। ଆର୍ ଇନୁ ଆମେ ଖାଲି ମିଲ୍କେ ବଟାସୁଁ। 18/2/2017 ତାରିଖରେ ଆମର୍ ଏସ୍ଏଚଜି ଗଠନ ହେଇଥିଲା। ଆମେ 10 ଜଣ ମେମ୍ବର ବସିକିରି ସେଦିନ ଫାଷ୍ଟ କରିକିରି ଆମେ ଏସ୍ଏଚଜିଟା ଚିନ୍ତା କଲୁ, ଗୋଟେ ଜାଗାରେ ବସଲୁ ଆର୍ ଚିନ୍ତା କଲୁ ଏସ୍ଏଚଜିଟା ଆମେ ଗଢ଼ଲେ ଆମେ ଆଗକେ କାଣା କରିପାରମୁ ସମସ୍ତେ ମିଶିକରି। ତାପରେ ଆମର୍ ଷ୍ଟାର୍ଟ ହେଲା ଯେତେବେଲେ ଆମର୍ 2019ରେ ପେଡି ପ୍ରୋକ୍ୟୁରମେଣ୍ଟ କରୁଛନ୍ ବୋଲିକିରି ସେଟା ଯେତେବେଲେ ଆଡଭର୍ଟାଇଜମେଣ୍ଟ ହେଲା, ଆମେ ସେନୁ ସେଥି ଆପ୍ଲାଏ କଲୁ। ପହଲା ଜିଲ୍ଲା ପ୍ରଶାସନ ଆମକୁ ବହୁତ ସହଯୋଗ କରିଛନ୍। ସେଥିର୍ ଲାଗି ତାଙ୍କର୍ନୁ ଆମକୁ ସବୁ ଆମର୍ ମାର୍କେଟର ଗୋଦାମ ଗୃହ ସବୁ ନେବାର୍ ଲାଗି କହିଲେ। ଆମେ ସବୁ ପ୍ରକାର ବ୍ୟବସ୍ଥା କଲୁ। ସେମାନେ ଚେକିଂ ଆସଲେ, ସବୁ ଜିନିଷ ଯେତେବେଲେ ଠିକ୍ ଥିଲା, ଆମକୁ ସେମାନେ ତମେ ପେଡି ପ୍ରୋକ୍ୟୁରମେଣ୍ଟ କରିପାରବ ବୋଲିକରି ସେ ଲାଇସେନ୍ସଟା ଆମକୁ ଦେଲେ। ରବି ଋତୁରେ କଲା ପରେ ଆମେ ଧୀରେ ଧୀରେ କରିକିରି ଆମର୍ ଏସ୍ଏଚଜି ବହୁତ ବଡ଼ ହିସାବରେ କଲା। ଏବେ ଆମେ ପାଖାପାଖି 29,000 କୁଇଣ୍ଟାଲ ଧାନ ସଂଗ୍ରହ କରୁଛୁ। ଆଉ ତେଣୁ ଆମର ସମସ୍ତଙ୍କର ରୋଜଗାର ବି ବଢ଼ଲା। ମୁଁ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ଧନ୍ୟବାଦ ଦେବି ଯେ ସେ ମିଶନ ଶକ୍ତି ଜରିଆରେ ଆମ ମହିଳାମାନଙ୍କୁ କେମିତି ସ୍ୱାବଲମ୍ବୀ କରିପାରିବେ ସେ ଯୋଜନା କରିଛନ୍ତି, ସେଥିପାଇଁ ମୁଁ ତାଙ୍କୁ ଧନ୍ୟବାଦ ଦେଉଛି। ଏବେ ସବୁ ଦିଗେ କେନ୍ତା କରି ମହିଳାମାନେ ଆଗକେ ଯିବେ, ସବୁ ପ୍ରକାର କାମ ପାଇବେ, ନିଜର ଗୁଡ଼େ ନିଜେ ଠିଆ ହେବେ, ସେଥିର୍ଲାଗି ଚେଷ୍ଟା କରୁଛନ୍ ସରକାର। ମହିଳାମାନଙ୍କୁ ତହକ ଦେବାର୍ ଲାଗି ରାଜ୍ୟ ସରକାରଙ୍କର ଏନ୍ତା ଗୁଡ଼େ ଚେଷ୍ଟାକେ ପ୍ରଶଂସା କରିଛନ୍ ମହିଳାମାନେ। ସମ୍ବଲପୁରନୁ ଦେଖୁଥିଲେ ପ୍ରୀତି ସୁନାଙ୍କର ରିପୋର୍ଟ।